ନମସ୍କାର। ଆଏଜ୍ ବନାମା ଛତି ଭଜା, ମସଲା ଦେଇକରି ପୁରା ମସାଲେଦାର ଛତି ଭଜା ବନାମା। ବହୁତ ଟେଷ୍ଟି ଆଉ ଇଏ ଲାଗିଥିସି। ତ ଇଟା କାଏଁ ଛତି ଏ, କେନ୍ତା ବନାସନ୍, କେନ୍ତା ବନାମା ହେଲେ ବହୁତ ଟେଷ୍ଟି ଲାଗ୍ବା, ସେଟା ଦେଖମା। ଜାନବାର୍ ଲାଗି ଭିଡିଓକେ ମୂଲ୍ ନୁ ଶେଷ ଦେଖମା। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସେମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଗଦି ଦେଖମା ଭିଡିଓକେ। ଇଟା ବୁଦିଆ ଛତି ଏ, ବୁଦିଆ ଛତି କହେସନ୍, ଦଶରା ମଉଲା ଛତି ବି କହେସନ୍ ଇଟା। ତ ଇଟା ଫାର୍ଷ୍ଟ ଏଖେନ୍ ପାଏନ୍ ଥି ବତରେଇ ଦେମା ଅଧା ଘଣ୍ଟା ଲେଖେ। ତାର୍ ଯେନ୍ ଇଗୁରା ଥି ମାଟି ଥିସି, ଇଗୁରା ବତରିକରି ଛାଡ଼ି ଯିବା। ଆଉ ସେନୁ ତିନ୍ ଚାର୍ ଥର୍ ଧୁଇ ଦେମା ସଫା କରିକରି। ଇଟା ଜଙ୍ଗଲି ଫୁଟ୍ସି, କେନେ ବସା ଛତି ବି କହେସନ୍ ଇଟା। ଖେତ୍ ଗରାଥି ବି ଫୁଟ୍ସି ଇଟା। ଇଟା ମୋର୍ ଶାଶୁ ମା ଆନିଥିଲେ, ତ ଇଟା ମତେ ପଠେଇ ଦେଇଛନ୍। ଗାଁକେ ଯାଇଥିଲେ ତାର୍ ବାପା ବେଲେ ଇଟା ଆନିଛନ୍। ତ ଇଟା ଫାର୍ଷ୍ଟ ଏଖେନ୍ ବତରେଇ ଦେମା ପାଏନ୍ରେ। ପାଏନ୍ ଥି ବତରେଇ ଦେମା ଛତି ଗୁରା। ପାନି ଦେଇଦେମା। 15-20 ମିନିଟ୍ ବତରବାର୍ ଲାଗି ଦେମା। ଏଖେନ୍ ଇ ଛତିକେ 2 ମିନିଟ୍, ସିରିଫ୍ 2 ମିନିଟ୍ ଭଫାମା। ଭଫାମା ମାନେ ତାର୍ ପାଏନ୍ ଅଂଶଟା ପୁରା ବାହାରି ଯିବା। ନୁନ୍ ଟିକେ, ହଲ୍ଦି ଟିକେ ଦେଇକରି, ନାହେଲେ ବହୁତ ସାରା ପାଏନ୍ ବାହାରସି, ଭଲସେ ଭଜେଇ ନି ହୁଏ। ତ ତାର୍ ଘେଙ୍ଗଲ୍ ପାଏନ୍ ବାହାରସି, ଘେଙ୍ଗଲ୍ ପାଏନ୍ଟା ଛାନି ଦେମା 2 ମିନିଟ୍ ଭଫେଇ କରି, ନୁନ୍ ହଲ୍ଦି ଦେଇକରି। ଛତିନୁ ପାଏନ୍ଟା ବାହାରବା କହିକରି ନୁନ୍ ଟିକେ ଦେଇଦେମା। ଆଉ କିଛି ବିଷାକ୍ତ ମାନେ ଜୀବଜନ୍ତୁ କିଛି ହେନ୍ତା ଇଏ ହୋଇଥିବେ, ଇଥି ଚାଲିଥିବେ, ଧୁଇଲେ ବି ତ ପାଏନ୍ ଥି ନି ଯାଏ, ତାହାର ମାନେ ହେଥିଲାଗି ହଲ୍ଦି ଦେଇଦେଲେ ତାହାର ବିଷାକ୍ତ ଇଏଟା ପଲେଇ ଯିସି, ସେଥିଲାଗି ଦେମା ହଲ୍ଦି ଟିକେ। ଆଉ ସିରିଫ୍ 2 ମିନିଟ୍ ଘାଟି ଦେମା। ପାଏନ୍ଟା ବାହାରି ଗଲେ ଛାନି ଦେମା। ଦେଖ କେତେ ପାଏନ୍ ବାହାରିଛେ। ଇଟା 2 ମିନିଟ୍ ବି ନି ଲାଗି, ସୋଜ୍ ଯେନ୍ତା ସୋଜ୍ ଘାଣ୍ଟି ଦେଲି କି ହେତ୍କି ପାଏନ୍ ବାହାରିଛେ। ବେଲେ ଇଟା ଯଦି ଆମେ ଫ୍ରାଏ କରିଥିତା ମସଲା ଦେଇକରି, ତ ପାଏନ୍ଟା ବାହାରିଥିତା, ତ ଭଲ୍ ନି ଲାଗିଥିତା। ତ ଏଖେନ୍ ଇଟା ଛାଲ୍ନି ଥି ଛାନି ଦେମା। ଗ୍ୟାସଟା ଅଫ୍ କରିଦେମା। ଏଠାନେ କରେଇ ମଡ଼ାଲା ଅଛେ ଛତିଟା ଭାଜବାର୍ ଲାଗି। କରେଇ ତପି ଗଲେ ତେଲ୍ ଦେମା। ଆଉ ଏଠାନେ ଫୁଟନା ଲାଗି ନେମା, ହଳଦିଆ ସରସୋଁ, କଲିଆ ସରସୋଁ ମିଶାଏ, ଜିରା, ହିଙ୍ଗ ଟିକେ, ତେଜପତର ଗୁଟେ, ଶୁଖା ମର୍ଚି, କଞ୍ଚା ମର୍ଚି। କରେଇ ତପି ଗଲାନ, ସରସୋଁ ତେଲ୍ ଦେଇଦେମା। ଏଖେନ୍ ଫୁଟନାଟା ଦେଇଦେମା। ଫୁଟବାର୍ ଲାଗି ଦେମା। ଫୁଟି ଗଲାନ, ଏଖେନ୍ ଅଦା ଲେସୁନ୍ ପେଷ୍ଟ ଦେଇଦେମା। ମସଲା ଥି ନେଇଛେଁ ହଲ୍ଦି ପାଉଡର, ଧନିଆ ପାଉଡର, ଜିରା ପାଉଡର, ଗୋଲମରିଚ ପାଉଡର, କାଶ୍ମୀରୀ ଲାଲ ମିର୍ଚ ପାଉଡର, ନୁନ୍, କସୂରୀ ମେଥି ଆଉ ଲାଲ ମର୍ଚି ପାଉଡର। ଇଟା ଦେଇଦେମା ଏଥି ଏଖେନ୍। ଭାଜିଦେମା। ଟିକେ ମିତାର ପାନି ଦେଇଦେମା। ମିଶାଇ ଦେମା। 2 ମିନିଟ୍ ଭଜା ହେବାର୍ ଲାଗି ଦେମା ମସଲାକେ। 2 ମିନିଟ୍ ହେଇଗଲାନ। ଛତିକେ ଦେଇଦେମା। ମିଶେଇ ଦେମା। ଆଉ ଇଟା ଏଖେନ୍ ପୁରା ଭଜେଇ ହେବାର୍ ଯାକର୍ ଘାଣ୍ଟୁଥିମା ମଝି ମଝି ଥି ଥରେ ଥରେ। ଆଉ ଭଜେଇ ହେବାର୍ ଲାଗି ଦେମା। ଏନ୍ତା ଫେଲେଇ ଦେମା। ଘାଟି ଦେମା ଟିକେ। ଲୋ ଫ୍ଲେମ୍‌ରେ ଭଜେଇ ହେବାର୍ ଲାଗି ଦେମା। ଘାଟି ଦେମା। ଇଟା ଏଖେନ୍ ଭଜେଇ ହେଇଗଲାନ। ଇ ଲେଖେ ବୁଦିଆ ଛତି କହୁତ୍ କି ବସା ଛତି ବନେଇ ଦେଖବେ, ଖାଇ ଦେଖବେ। ଭଲ୍ ଲାଗଲେ ରେସିପିଟା ଲାଇକ୍, ସବସ୍କ୍ରାଇବ୍ କରବେ। ବହୁତ ଟେଷ୍ଟି ଲାଗ୍ସି। ତ ଆଜିର ଲାଗି thank you, bye bye.